ତ hey guys, welcome YouTube channel mini vlog। ଏ ଅଣ୍ଡା ବିରିୟାନୀ କରମି, ଆପଣମାନେ ଦେଖୁନ୍। ସାମାନ ଦେଖୁନ୍, ଫୁଲକୋବି, ଗାଜର, ଟମାଟୋ, ଗ୍ରୀନ୍ ମଟର, ଚଉଲ୍, ବିରିୟାନୀ ମସଲା, ନୁନ୍ ଆଉ ଅଣ୍ଡା। ଚୁଲ୍ ଲଗେଇଦେଲିନ ଇଆଡ଼େ। ଦେଖୁନ୍, ଫୁଟୁଛେ ଭାତ୍। ଅଣ୍ଡା ସିଝେଇ ଦେଇଛେଁ, ଅଣ୍ଡା ବିରିୟାନୀ କରମି ଯେ। ଫଲ୍ ମୂଲ୍ ଧୁଇ ଧୁଆ ଦେଇଛେଁ। କରେଇନ ତେଲ୍ ଦେଇକରି ଇଟା ମୁଇଁ ସବୁ ଫଲ୍ ମୂଲ୍‌କେ ଦେଇଦେଲିନ। ଏନ୍ତା ଘାଣ୍ଟୁଥିବି, ନାହେଲେ ତଲେ ଲଟକି ବି ଯିବା। ଅଧା ଘଣ୍ଟା ତ ଘାଣ୍ଟୁଥିବି, ଅଧା ଘଣ୍ଟା ତ ଘାଣ୍ଟୁଥିବି। ଦେଖୁନ୍, ଥାଲି ଗୁଟେ ଢାପିଦେମି, ଗ୍ୟାସ୍‌କେ କମ୍ କରିଦେଉଛେଁ। ମୋର୍ ସନ୍ତଲା ହେଇଗଲା, ଥାଲିନ ଥୁଇଦେଲି। ଇଟା ଫେର୍ ସେ ତେଲ୍ ଦେଇଦେନି ଗୁଟେ କରେଇନେ, ଅଣ୍ଡା ଦୁଇଟା ଘୁରଘୁରେଇ ଦେବି। ଦେଖୁନ୍, ଅଣ୍ଡା ଦେଇ ଦେଇଛେଁ ଇନ, ଘୁରଘୁରେଇ ସାରଲେ ଲାଲ୍ ହେବା ଟିକେ। ତାପରେ ଇଟା କରେଇ ବସେଇଦେଲିନ ମସଲା କଷବାର୍ ଲାଗି। ପାତଲ୍ଘଣ୍ଟା ଗୁଟେ ପହେଲା ଦେଇଦେନି, ମସଲା ଦେଇ ସାରଲିନ। ଘାଣ୍ଟୁଥିବି ଏନ୍ତା, ଦେଇ ସାରଲେ ଘାଣ୍ଟି ବସଲି ଏଥର। ଘାଣ୍ଟୁଥିବି, ମସଲା ପୁରା ଲାଲ୍ ହେବାର୍ ତକ୍। ମୁଇଁ ଇଟା ଟାକି ଯାଏଁ କେତେବେଲକେ ମସଲା ପାକ୍ ହେବା ବୋଲିକରି। ଦେଖୁନ୍, ଭାବୁଛେଁ କେତେବେଲେ ହେବା ବୋଲିକରି ମସଲା ପାକ୍। ତାପରେ ଖୋଜୁଛେଁ ବିରିୟାନୀ ମସଲା ପାଏଲି, ବିରିୟାନୀ ମସଲା ଦେମା, ଚାଲ। ବିରିୟାନୀ ମସଲା ଦେଇଦେଲି ଇଟା। ସବୁ ଦେଇଦେବି ବିରିୟାନୀ ମସଲା ପାକ୍‌ଟି ପୁରା। ପୁରା ଲାଲ୍ ହେବାର୍ ତକ୍ ମସଲା ଭାଜିବି, ବହୁତ ଟେଷ୍ଟି ଲାଗ୍‌ବା। ଆପଣମାନେ ବି ଅଣ୍ଡା ବିରିୟାନୀ ନିଶ୍ଚୟ ଟ୍ରାଏ କରୁନ୍ ଭିଡିଓ ଦେଖିକରି। ପହଁରି ଯାଉଛି, ସେଣ୍ଟ ଆସୁଛେ ବହୁତ। ଦେଖୁନ୍, ବହୁତ ହି ମାନେ ହେଇଛେ। ଆରୁ ସବୁ ଫଲ୍ ମୂଲ୍‌କେ ଦେଇଦେଲି, ଘାଣ୍ଟି ଦେମା, ଅଣ୍ଡା ବି ଦେଇଦେଲିନ। ଆରେ ହେଇଯିବା। ଦେଖୁନ୍, ଘାଣ୍ଟୁଥିବେ, ଅଣ୍ଡା ବି ତଲେ ଲଟକି ଯାଇପାରେ, ଫଲ୍ ମୂଲ୍ ତଲେ ଲଟକି ଯାଇପାରେ। ଏନ୍ତା ଘାଣ୍ଟୁଥିବେ ସବୁବେଲେ, ନାହେଲେ ତଲେ ଲଟକି ବି ଯାଇପାରବା। ଅଣ୍ଡା ହେଇଗଲା। ଦେଖୁନ୍, ଇଟା କରେଇନ ଦେଇଦେଲିନ, ହେଇଗଲାନ ସବୁ ପାକ୍। ଇଟା ଭାତ୍‌କେ ନେଇକରି ତାପରେ ସାନ୍‌ମା। ଆପଣମାନଙ୍କୁ ଦେଖଉଛେଁ ସାନ୍‌ବାରଟା କେନ୍ତା କରି ସାନ୍‌ମି ଯେ। ଭାତ୍ ଆଉ ଇଆଡ଼େ ଫଲ୍ ମୂଲ୍ ସବୁ ଘିନି ଆନଲିନ, ସନ୍ତଲାଟା ଘାଣ୍ଟ। ଇଟା ପଲେଇଆଇଲିନ, ମୋର୍ ବଡ଼୍ ମା'କେ ଭିଡିଓ ଟିକେ କରିଦିଅ ବଇନି, ସାମାନ ଧରିକରି ପଲେଇଆଇନି। ଇଟା ଘାଣ୍ଟି ବସୁଛେଁ, ଇଟା ସବୁ ଦେଇଦେଲିନ। ଏନ୍ତା ଭିଡିଓ ଦେଖୁନ୍, ମୋର୍ ଭିଡିଓ ଯେନ୍ତା ହଉ ଦେଖୁନ୍। ଆପଣମାନେ ସବସ୍କ୍ରାଇବ୍ ଟିକେ କରବେ, ସବସ୍କ୍ରାଇବ୍ କଲେ ସେ ନୂଆ ନୂଆ ଭିଡିଓ ନେଇକରି ଆଏମି ଆପଣମାନଙ୍କର ପାଇଁ ଦେଖାମି। ନିଶ୍ଚୟ ଟ୍ରାଏ କରବେ ଭିଡିଓ, ଆଉ ସବସ୍କ୍ରାଇବ୍ ଟେ ନିଶ୍ଚୟ କରବେ। ଭିଡିଓ ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ କରବେ।